ଜୁହାର, ଜୟ ମା ସମଲେଇ। ହାଏ ଫ୍ରେଣ୍ଡସ୍, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ବାଜିଗଲାନ, 10 ବାଜିଗଲାନ। ଆଉ ଯେ ନାସ୍ତା ପତ୍ର ବନାବନି ସବୁ ସରିଗଲାନ। ଆଉ ଚୁଡ଼ା ଉପମା ଆଜି ବନେଇଥିଲି। ଆଉ ଫେର୍ କେନ୍ତା କାଣା କର୍ମା ରନ୍ଧା ବଢ଼ା, ଆଜି ନାଇଁ ତ ଭାବବାର୍ ତାଲି ଯାଉଁ ଫେର୍ କର୍ମା, ଦେଖମା। ଗାଧି କରି ଆସୁ ଆସୁ ତ 10 ବାଜି ସାରିଲାନ। ତାପରେ ମତେ ଭୋକ୍ କରି ସାରିଲାନ। ମୁଇଁ ଏଇଟା ଖାଏସି ଆଗୋ ବୋଇଲି ଆମର୍ ସାନ୍ଟା। ତାପରେ ଏଇଟା ନିକେ ତୁନ୍ ଶାଗ୍ ଏଇଟା ସବୁ କାଢୁଥିଲାନ। ଚାଲୁନ୍ ଦେଖମା। ଏଇଟା ଦେଖୁନ୍, ତ ଆଜ୍ଞା ଏଇଟା ତୁନ୍ ଶାଗ୍ ଆନି ଦେଇକିନା ଥୁଇ ଦେଇଥିଲେ, ଆର୍ ସବୁ ଫ୍ରେଶ୍ ଫ୍ରେଶ୍ ଅନା ହେଇଛେ। ବେଲେ ଆଜି ଟିକେ ଦେଖୁନ୍, ମୂଲା ବି ଅନା ହେଇଛେ। ଆଜି ଟିକେ ଆମିଲ୍ ରାନ୍ଧମା ବୋଲି ଭାବୁଛୁଁ। ଏଟା ଆମିଲ୍ ଲାଗି ଏଇଟା କାଟୁଛେ। ଏଇଟା ଦେଖୁନ୍, ବାଇଗନ୍, ମାଖନ୍, ଏଇଟା ମୂଲା, ଆଉ ଏଇଟା ତ ରାଏସ୍‌ଖଡ଼ା ଶାଗ୍। ଆମେ ତ କାଟି ଦେସୁଁ ରାଏସ୍‌ଖଡ଼ା ଶାଗ୍, ଦେଖୁନ୍, ବାଛିକିନା। ଆଉ ଏଇଟା ଦେଖୁନ୍, ବାଇଗନ୍ ଏଇଟା କାଟିଦେଲାନ, କାଟି ସାରୁ ଧୋଇ କରି ତାପରେ ରାନ୍ଧମା ଏଇଟା। ଏଇଟା ତ ଅରୁଆ ଚଉଲ୍ ବୁତରେଇ ଦେଇଥିଲି, ଆଉ ବୁତରି ଗଲାନ ଏଇଟା ଦେଖୁନ୍। ଆର୍ ଅରୁଆ ଚଉଲ୍ ଆଉ ଲେସୁନ୍ ଆଉ ମିର୍ଚା ଦେଇକିନା ଏଟାକେ ବାଟିଦେମା ପିଠଉ କରିଦେମା ଏଟାକେ। ଦେଖୁନ୍, ବାଟିଦେଲେ ତ ପିଠଉ ହେଇଯିବା। ଆଉ ପିଠଉ ଦେଇକିନା କଲେ ତ ବହୁତ ବଢ଼ିଆ ଲାଗ୍ସି ଆମିଲ୍। ପାନି ତ ଫୁଟିଗଲା, ହଲ୍ଦି ଟିକେ ଦେଇ ଦେଇଛେଁ। ଦେଖୁନ୍, ହଲ୍ଦି ପାନି ପକେଇଦେମା। ମୂଲାକେ ଭେଣି ବୋଲତେ ଭେଣି ପଚେଇଦେମା। ମୂଲା, ବାଇଗନ୍ ଆଉ ଯେ ମାଖନ୍‌କେ ସବୁ ପକେଇଦେମା। ତାକେ ତ ସିଝବାରେ ଟିକେ ଛାଡ଼ିଦେମା। ଦେଖୁନ୍, ଇଆଡ଼ୁ ପିଠଉ ବି ହେଇଗଲା, ବାଟିଦେଲି ଚିକନ୍ କରି, ତାକେ ତ ପଛେଇଦେମା। ଆଉ ତ ତୁନ୍ ଶାଗ୍ ଦେଖୁନ୍ ଟିକେ ଦେଖୁନ୍ ଫୁଟିଗଲା, ଫୁଟିଗଲା ପରେ କରଡି ଦେଖୁନ୍, ଏଥର ଏଟା କରଡି ରଖଲାଟା, କରଡି ବି ଟିକେ ପକେଇଦେମା। କରଡି ଦେଲେ ଟିକେ ଟେଷ୍ଟ ବଢ଼ିଯିବା, ଭଲ୍ ଲାଗ୍ବା। ଦେଖୁନ୍, ଏଟା ତ ସିଝି ଆଇଲାନ, ବେଶୀ ତ ଟାଇମ୍ ନି ଲାଗେ। ମାଖନ୍, ବାଇଗନ୍ ତ ବେଶୀ ଟାଇମ୍ ନି ଲାଗେ, ସିଝି ଆଇଲାନ। ଏତାରେ ଇନ ତାପରେ ପିଠଉ ରୁକିଦେମା। ପିଠଉକେ ଟିକେ ପାଏନ୍ ଦେଇକରି ଗୁଲି ଦଉଁ ଟିକେ। ଗୁଲଲା ପରେ ଦେଖୁନ୍ ବଢ଼ିଆ ଏଟା ରୁକିଦେମା। ତାପରେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଟିକେ ଫୁଟୁ। ଏଟା ତ ହେଇ ଆସଲା ଦେଖୁନ୍। ଆର୍ ଭେଣିକେ ନି ଛାନିନ, ଆର୍ କଞ୍ଚାଟା ଦେଇଦେଲେ ବି ତ ହେସି, ଭଲ୍ ଲାଗ୍ସି। କଞ୍ଚାଟା ଏଇଟା ଦେଇ ଦେଉଛେ ନା, ଦେଖୁନ୍। କେତେ ମୋଟା ହେଇଗଲାନ। ଏଥିରେ ଆର୍ ପାଏନ୍ ଲାଗ୍ବା ତାହେଲେ। ଏଟା ତ ଦେଖୁନ୍ ଆମିଲ୍ ହେଇଗଲା। ଆର୍ ଏଠାନ ଏଟା ପରଜନା ଲାଗି ଦେଖ ତେଲ୍ ଗରମ ହେଇଗଲାନ। ତେଲ୍ ଏଟା ପଞ୍ଚ ଫୁଟେନ୍। ଆଉ ଏଟା ଦେଖୁନ୍ କଞ୍ଚା ମିର୍ଚା ଦେଇଛୁଁ, ଶୁଖା ମିର୍ଚା ଦେଲେ ବି ହେସି, ଆଉ କଞ୍ଚା ମିର୍ଚା ଦେଲେ ବି ହେସି। ଲେସୁନ୍, ମିର୍ସିଙ୍ଗା ପତର୍ ଦେଇଦେମା। ଆର୍ ଏଟା ପାତଲ୍ଘଣ୍ଟା, ଆଉ ଯେ ପଛେ ଆମେ ପାତଲ୍ଘଣ୍ଟା ଏଟା ଦଉଛୁଁ, ଆର୍ ଆଗ ଦେଲେ ବି ହେସି, ଆଉ ପଛେ ଦେଲେ ବି ହେସି। ଚାଲୁନ୍ ତେଲ ପକେଇଦେମା, ତେଲ୍ ତ ଗରମ ହେଇଗଲାନ, ପଞ୍ଚ ଫୁଟେନ୍ ପକେଇଦେମା। ପଞ୍ଚ ଫୁଟେନ୍ ଦେଇଦେମା। କେତେ ଫୁଟୁଛେ ବାପରେ! ତାପରେ ଯେ ଏଟା ଦେଇଦେମା, କଞ୍ଚା ମିର୍ଚା ଦେଇଦେମା, ବେଲେ ଏମାନେ ଫୁଟିକିନା ଠିକ୍ ଖାଇ ପାରବେ। ଏଟା ମିର୍ଚା ହେଇଗଲା, ଧନିଆ, ମିର୍ସିଙ୍ଗା ପତର୍ ଦେଇଦେମା ତାପରେ। ଆର୍ ସେଥିରେ ତ ନୁନ୍ ନାଇଁ ଦେଇ, ଆଉ ଯେ ଏଥିରେ ପାତଲ୍ଘଣ୍ଟା ପକା ହେଇଛେ, ଏଥିରେ ନୁନ୍ ଦେଇକିନା ତାପରେ ଏଥିରେ ରୁକିଦେଲେ ଦେଖମା ବହୁତ ବଢ଼ିଆ ଲାଗ୍ସି। ଆର୍ ଯେ ଆମେ ସେଥିରେ ନି ଦଉଁ, ଆର୍ ଇ ପରଜନା ଦେଲା ବେଲେ, ପାତଲ୍ଘଣ୍ଟା ସବୁ ଜିନିଷ୍ ଦେଲା ବେଲେ ଏଥିରେ ଆମେ ନୁନ୍ ଦେଇଦେସୁଁ, ଆଉ ହେନ୍ତା କରି ଏଇଟା କରସୁଁ। ଦେଖୁନ୍, ଏଥିରେ ନୁନ୍ ଦେଇକିନା କାହାତେ ବେଲେ ଏଟା ସବୁ ସିଝିଯିବା, ସିଝିଗଲା ପରେ ତାପରେ ସେଥିରେ ପକେଇଦେମା। ଦେଖୁନ୍, ଏଟା କେନ୍ତା ବଢ଼ିଆ ହେଇଗଲା। ତାପରେ ଇହାଦେ ଏଥିରେ ରୁକିଦେମା। ଦେଖୁନ୍, ଆମିଲ୍ ତୁନ୍ କେନ୍ତା ବଢ଼ିଆ ହେଇଗଲା, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆର୍ ଆମେ ତ ଏନ୍ତା କରି ଆମିଲ୍ ତୁନ୍ ରାନ୍ଧସୁଁ, ଆପଣମାନେ କେନ୍ତା କରି ରାନ୍ଧସନ୍ ଯେ ମତେ କହେବେ। ଦେଖୁନ୍, ଆମିଲ୍ ତୁନ୍ ତ ହେଇଗଲା। ଏଟା ତ ଦେଖୁନ୍, ଭାତ୍ ହେଇଗଲା, ଆଉ ଆମିଲ୍ ବି ହେଇଗଲାନ, ଆର୍ ଶାଗ୍ ବି ହେଇଗଲାନ। ଆଉ ଇହାଦେ କର୍ମା ବାଟି। ଏଟା ଦେଖୁନ୍, ପିଠଉ ତ ବଟା ହେଇଛେ, ପିଠଉ ଅଛେ, ଆଉ କଞ୍ଚା କଦଲୀ ବି ଆନିଥିଲି, ବୋଇଲେ କଞ୍ଚା କଦଲୀ ତ ହେନ୍ତା ତ ଇଟା ତରକାରୀରେ ମିଶାଲେ ଫେର୍ ଅଲଗେଇ ଦଉଥିସନ୍ ନି କନ୍, ବେଲେ କଞ୍ଚା କଦଲୀକେ ଦେଖ କଟା ହେଇଛେ, ଆଉ ଯେ ବାଇଗନ୍ ଆର୍ କଞ୍ଚା କଦଲୀକେ ଭାଜି ଦେମା ପିଠଉ ଦେଇକିନା। ଆଉ ଇହାଦେ ଇଟା ନି କରୁଁ, ଗରମ ଗରମ କର୍ମା, ଆର୍ ଗରମ ଗରମ ଖାଇଲେ ଭଲ୍ ଲାଗ୍ସି, ଆଉ ଗରମ ଗରମ କରି ଖାଇଲେ ଭଲ୍ ଲାଗ୍ସି। ଇହାଦେ ତ ନି କରୁଁ, ବେଲେ ଇଟା ଇହାଦେ ସବୁ ସାନିକିନା ଥୁଇ ଦେଇଥିମି, ଆଉ ଯେ ଖାଇଲା ବେଲେ ଥରେକେ ସେତେବେଲେ ବନାମି। ଏଟା ପିଠଉ ତ ଦେଖୁନ୍ ପକେଇଦେଲି। ପିଠଉ ଦେଲା ପରେ ନିକେ ନୁନ୍ ଟିକେ ଦେଇଦେଲି। ନୁନ୍ ଦେଲା ପରେ ହଲ୍ଦି ଆଉ ଯେ ମିର୍ଚା ଗୁଣ୍ଡ ନିକେ ଦେଇଦେଲି। ଆଉ ଏଥିରେ କିଛି ମସଲା ତ ନାଇଁ ପକେଁ, ଆଉ ଏନ୍ତା ସାଧା ପ୍ଲେନ୍ ଭାଜିଲେ ବହୁତ ଭଲ୍ ଲାଗ୍ସି। ଆଉ ପିଠଉ ଦେଲାଟା ଯେନ୍ତା ହେଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି ଦେଖିବେ, ଆର୍ ବେସରରେ ଭାଜିଲେ ଗୁଟେ ଅଲଗା ଲାଗ୍ସି। ଏଟା ଦେଖୁନ୍, ବହୁତ ବଢ଼ିଆ ସାନି ଦେଲିନ, ଆର୍ ଏଟାକେ ରଖିଦେମି ତାପରେ ସାନିକି। ଏଟା ତ ତାୱା ବସେଇ ଦେଇଛେଁ, ଆଉ ଏଟା ଗରମ ହେଇ ଆସ୍ଲାନ, ଆଉ ଏଟା ତ ସାନିକିନା ରଖିଦେଇଥିଲି, ଆଉ ଯେ ଏଟାକେ ଇହାଦେ ଭାଜିଦେମି। ଦେଖୁନ୍, ଏଟା ଗୁଟେ ସାଇଡ଼୍ ହେଲା, ଆଉ ଗୁଟେ ସାଇଡ଼୍ ବି ଲେହେଟେଇ ଦେଇଥିଲି। ବହୁତ ବଢ଼ିଆ ଦେଖୁନ୍, ଲାଲ୍ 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 ହେଇଛେ, ପୁରା କ୍ରଞ୍ଚି ହେଇଛେ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ହେଇଛେ। ଆଉ ଯେ ନିକେ ଆମିଲ୍ ତୁନେ ନିକେ ଏନ୍ତା ଭଜା ରଗଡ଼ା ଖାଇଲେ ଭଲ୍ ଲାଗ୍ସି। ହେଥିର୍ ଲାଗି ନିକେ ଆମିଲ୍ ତୁନେ ଟିକେ ଦେଖିବେ ଭଜା ଭୁଜି କଲେ ବହୁତ ଭଲ୍ ଲାଗ୍ସି। ଆର୍ ଆଶା କରଛେଁ ଆଜିର୍ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ।